ପୁରା ହେତେ ଟିଭି ଉପରକେ ଚଘମା, ଚାଲ। ଜୁହାର ଜୟ ମା ସମଲେଇ, ଜୟ କୋଶଲ। ତ ଆମେ ଆଜି ଯିମୁ ପାତାଳୀ ଶ୍ରୀକ୍ଷେତ୍ର ବୁଲି। ତ ଇହାଦେ ବ୍ରସ୍ ଫ୍ରସ୍ କରୁଛେଁ, ବାହାରିକି ତାପରେ ଯିମା ଟେମ୍ପୁରେ ପାତାଳୀ ଶ୍ରୀକ୍ଷେତ୍ର ବୁଲି। ଗୋଟେ ମିନିଟ୍, 8 କିଲୋମିଟର। ରଥ ମାନେ ଦେଖ, ଇଟା ରଥ ଜଗନ୍ନାଥ ମହାପ୍ରଭୁ। ଆମେ ଏଇଟା ଯେନ୍ ରାସ୍ତା ବନି ଯେ ଉପରକେ ଯିବାର୍ ଲାଗି, ତ ସେଠୁ ଟେମ୍ପୁ ଥୁ ଯାଉଛୁଁ। ଟେମ୍ପୁ କେତେ ଦୂର ଯିବା ଦେଖମା, ନାଇଲେ ଅଧା ଦୂର ଫିରି ପଲେଇ ଆମା। ବେଲେ ଟେମ୍ପୁକେ ଘୁଚେଇ ଦେମୁ, ଆମେ ପଲାମୁ। Welcome to Patali Shrikshetra. ତ ଇହାଦେ ଦେଖ, ପୁରା ଆସିଲୁ ପାତାଳୀ ଶ୍ରୀକ୍ଷେତ୍ର। ଚଘମା ଇଟା କେତେ ଚଘେନ ଯେ ଦେଖ ଇଟା ପୁରା। ପୁରା ଏନ୍ତା ଗାଡ଼ି ଆମର ଟେମ୍ପୁ ନାଇଁ ଯାଏ ବେଲେ ଟେମ୍ପୁ ପଛକେ ପାର୍କିଂ। ଇହାଦେ ଉପରକେ ଚଘମା ଦେଖ, ପୁରା କେତେ ଉପରକେ ଇଟା। ଆଉ ପୁରା ଜଙ୍ଗଲ ଭିତରେ ପୁରା ବେଲେ ପାହାଡ଼ ଉପରେ ଅଛେ ପୁରା। ଇଟା ରାସ୍ତା ବନି ଯାବେ ଦେଖ ପୁରା। ହେଲେ ବେଶୀ ବାର ପଛକେ। ହଁ, ହେତେ ଉପରକେ ପୁରା ଚଘମା ଦେଖ, କେତେ ଉପରକେ ଅଛେ। କେତନି ଉପର ଅଛି, ଜୁମ୍ କଲେ ବେଲେ କ୍ୟାମେରା ହେତେ ଭଲ୍ ନା। ପୁରା ଆସିଛନ୍ ଦେଖ। ଇ ଉପରେ କେନ୍ତା ଦିଶୁଛେ ଖାଲି ଦେଖ, ପୁରା ସବୁ ଛୋଟ ଛୋଟ। ଚାଲ। ଇଟା କେନ୍ ରାସ୍ତା ଆସେ ଇଆଡୁ? ଓଇଟା ସେ ଏନ୍ତା ରାସ୍ତା ଆଏ। ଗଲା ଇଆଡୁ ତିର୍ମାକେ। କାଇ ସେମାନେ ବାପରେ ନୁ ଆସେନ୍। ଚଘଲା ବେଲେ ତ ଚଘି ଦବ, ଉତରଲା ବେଲେ ଦୌଡ଼ି ଦୌଡ଼ି ପୁରା ତଲକେ ଭୁସ୍। ଦେଖ କେନ୍ତା ଅଛେ ରାସ୍ତା ଦେଖ ପୁରା। ଭାଇ ସାହେବ, ପାଗଲ ହେଇଯିବ ଏନ୍ତା ରାସ୍ତା। ମୁଇଁ ପାତାଳୀ ଶ୍ରୀକ୍ଷେତ୍ର ଇଟା ପହଲା ଆସୁଛେ, ଆରେ ଆସେ ବେଲେ ଆଉ କେଭେ ନା ଆସିଲି, ଏଟା ଫାଷ୍ଟ। ତ ଦେଖ କେନ୍ତା ମୁଇଁ ବି ଆଉ ଉପରକେ ପୁରା ଯାଏସନ୍, ଦେଖ ପୁରା ଏତେ ଉପରକେ। ଏଟା କେନ୍ତା ରାସ୍ତା ୟାର, ଇନୁ କେନ୍ତା ଗାଡ଼ି କାମ ବି ଚଲୁଛେ। ପୁରା ଅଥା ହେଇଯାଉଛେ ଫିର୍ ଏତେ ଦୂରକେ ଆବାର୍ ଲାଗି। ଚାଲ। ସେ ଗାଁ ଟାଣୁ। ହଁ, ଆଉ ଟିକେ ଦୂର ଯୋ, ଏତେ ଦୂର ଆଇଲୁ ନା, ଆର୍ ଟିକେ ଅଛେ। ଆଉ ଟିକେ ପହଞ୍ଚି ଗଲେ ପୁରା ହେଇଯିବା, ପାତାଳୀ ଶ୍ରୀକ୍ଷେତ୍ରକେ ଯିବା। ଏ, ହେନ୍ତା ନା ଯା, ହେନ୍ତା ନା ଯା, ଧୀରେ ଧୀରେ ଯା। ହେ, ଦେଖୁଛୁ କି ନି ତଲକେ କେନ୍ତା ଦିଶୁଛି ଯେ? ସିଧା ଗୁଡୁସ୍ ତଲେ। ଚାଲମା ବାବୁ। ଏ, ରସି ସାପ ଧରିକି ଚାଲ। ଚାଲ, ଚାଲ, ଚାଲ। ଚାଲ ଶିବା ଚାଲ, ରସି ଧରିକି ଚାଲ। ହେ, ଏତେ ଉପରେ ଭୁଜି ଗଲେ କେନ୍ତା ଲାଗ୍ବା କହ? ଇନକେ ସାମାନ ଚଢ଼ାବର୍ ତ କଡ଼ା ହେଇଯିବା ପୁରା। ଚାଲ, ଆର୍ କେତେ ଦୂର ଅଛି ଯୋ? ମନ୍ଦିର କେତେ ଖରା ନ। କପଡ଼ା ନାଇଁ ଦେ ମୁଡ଼େ କହୁଛେ, ପିଟିମି ନା। ଝାଉ ମାର ଦେବା, ଝାଉ ମାର ଦେବା। ଇଆଡ଼େ ଆ ତ ଚାଲ। ଛାତଲେ ଗାଁ ର, ଛାତଲେ। ହେ, ଏତେ ଉପରକେ ପୁରା ଚଘି ଚଘି ପୁରା ଅଥା ହେଇଗଲାନ, ଦେଖ ପୁରା କେନ୍ତା ଗଛ ଖଣ୍ଡ ଅଛି। ଆଉ କେତନି ଦୂର ଅଛି? ଆଉ ଯୋ ଚଘମା। ଏତ୍କି। ଚଲୋ। ଏ, ତୁମେ ଥ, ଆମେ ଆସୁଛୁ। ଥିବା କାଇଁ ଥ, ଆମେ ଆସୁଛୁ। ଚଲୋ, ଯିମା ଯୋ ଉପରକେ। ରାସ୍ତା ଦେଖ କେନ୍ତା ଅଛି। ଯେ ଯାଇ ନା ପାର ଅଟକି ଦିଅ, ଆମେ ତ ଯିମା ପୁରା କର୍ମା। କିନ୍ତୁ ଚଘବାର୍ ତ ହେତେ ଯେତେ କଡ଼ା ନାଇଁ ସେ, ଉତିରବାର୍ ଆର୍ କଡ଼ା। ଉତିରବାର୍ ଆର୍ କଡ଼ା। ସିଧା ଉତିରା ନ ଅଛେ କିନ୍ତୁ ପୁରା ସିଧା ପଲାବ ତଲକେ। ହଁ। ଆମେ ତ ଭଲ୍ ଲାଗା କିନ୍ତୁ ଖରା ମାସ ହେଇଯା। ହେଥିର୍ଲାଗି ଜଲ୍ଦି ଆଇବାର୍ କଥା, କେତେ ଲେଟ୍ ହେଲାନ। ଆଉ ଇନୁ ତ ପୁରା ଦିଶୁଛେ ଦେଖ ଏରିଆ। ମୋର୍ ପଇସା ବି ଦେ ଦେ। ତୋର୍ ପଇସା ବି ଦେ। ତ ଇହାଦେ ଯାଉଛେ ତଲକେ, ଚାଲ। ଭାଇ, ଏତେ ମେହନତ କଲା ପରେ ଇହାଦେ ପୁରା ପାହାଡ଼ ଉପରକେ ଚଘି ପାରଲୁ। ମାନେ ଇଟା ଦେଖ, ତାପରେ ଇଟା ପାଉଁଜ୍ ଲେଖାନ୍ ଅଛେ, ଆଗରେ ଦେଖେଇ ଦଉଛେଁ ତୁମକୁ, ପାଉଁଜ୍ ଲେଖାନ୍ ଅଛେ। ଆଉ ଇନୁ ଉତିରମା ଇଟା, ବୋଇଲେ ଇଟା ଲୁହାରଟା ବନେଇଛନ୍ ବଲ ତ, ହେତେ ଉତରିକିରି ଯିମା ଇଟା। ଆଉ ତଲକେ, ତଲେ ଏନ୍ତା ଗୁମ୍ଫା ଲେଖାନ୍ ଅଛେ, ସେନୁ ମହାପ୍ରଭୁ ଅଛନ୍ କରି। ହେଲେ ଆମେ ବି ନୁହେଁ ଦେଖୁଁ ତ, ଇହାଦେ ଗଲେ ଦେଖମା। ତ ଯୋଉ ଉତରୁଁ ଜଲ୍ଦି ଜଲ୍ଦି। ଆଉ ଇନୁ ସବ୍ କେନ୍ତା ଛିଟିଆ ପଇସା, ମାନେ ଇଟା ପାହାଡ଼ର ଫାଙ୍କ୍ ମାଙ୍କ୍, କେନ୍ତା ପର୍ବତ, ମାନେ ପଥରର ଫାଙ୍କ୍ ମାଙ୍କ୍ ଇଟା ରଖିଛନ୍। ବେଲେ ଆମର୍ନୁ ବି ଛିଟିଆ ଟଙ୍କାଟେ 2 ଟଙ୍କା ଥିଲା ବେଲେ ମୁଇଁ ବି ରଖି ଦଉଛେଁ ବୋଲିନି। ଆଉ ଅଲଗା କେବେ ଯଦି ଆସ୍ଲେ ଇଟା ପୁରା ଇ ଜାଗା ସୁର୍ କରମି, ପୁରା ଇଟା ରଖିଛେଁ। କାଣା ମାଗୁଛ ଆଜ୍ଞା? ଏଟା ଯିମା ତଲକେ। ଆସ ଯିମା। ଚାଲ। ଏନେ ଏତେ ଛିଟିଆ କେନ୍ତା ରଖିଛେ? ମୀରା। ତ ଦେଖ, ଇଟା ସେ ଗୁମ୍ଫା, ଏ ଗୁମ୍ଫା ଭିତରେ ଅଛନ୍ ଜଗନ୍ନାଥ ମହାପ୍ରଭୁ, ଜଗନ୍ନାଥ, କାଲିଆ ଆର୍ ବଳଭଦ୍ର ମହାପ୍ରଭୁ। ତ ପୁରା ଏତେ ଭିତରେ ଅଛନ୍, ଇଟା ପୁରା ପାହାଡ଼ ଉପରେ ଚଘବ, ତାପରେ ଗୁମ୍ଫା ଅଛେ ସେ ଭିତରେ। ତ ଜୁହାର ଜୁହରି କଲୁ, ଆଉ ଫେର୍ ଇନୁ ପୁରା ବହୁତ ବଢ଼ିଆ ଥଣ୍ଡା ଲାଗୁଛେ, କାଁ କରି ବେଲେ ପୁରା ପାତାଳୀ ଶ୍ରୀକ୍ଷେତ୍ରନୁ ଆମେ ଗଲୁ ଠେଙ୍ଗ ଡ୍ୟାମ୍। ଏଟା ଠେଙ୍ଗ ଡ୍ୟାମ୍ ଭୁଜି କରସନ୍। ମୁଇଁ ଜହ ବଡ଼ ଥିବା ବୋଲୁଥିଲି। ତ ଇନୁ ଇଟା ଭୁଜି ଭୁଜା କରସନ୍ ଇ ସାଇଡ୍‌କେ। ଆଉ ତାରପରେ ଇଟା ଦେଖ, ସେ ଉପରକେ ଯେନ୍ଟା ପାଏନ୍ ବନ୍ଧା ହେଇଛେ ଡ୍ୟାମ୍। ଏତେ ତ ଭିଡ଼ିଓ ଭଲ ଲାଗିଥିଲେ।